ତ ଦେଖୁନ୍ ଦର୍ଶକ ବନ୍ଧୁ, ଦେଖିପାରୁଥିବେ ଆଜିର୍ ପାଏନ୍ ବର୍ଷା। ତ ଦେଖୁନ୍, ଇଟା ଯେନ୍ଟା ଦେଖୁଛନ୍ ଆମର୍ ଗାଁର୍ ବନ୍ଧ ହେ। ଦେଖୁନ୍, ଦେଖିପାରୁଥିବେ ପୁରା ଫୁଲ୍ ହେଇଗଲାନ। ଆର୍ ଯେନ୍ଟା କି ଦୁଇ ଚାରି ହାତ ଅଛେ, ଏର୍ ଉପରେ ଡେଗି ବି ଯିବା, ସିଆଡ଼େ ପାଏନ୍ ବାହାରଲାନ, ନି ଡେଗି ପାରେ। ଆଉ ଗୋଟେ ଦେଖୁନ୍, ଏତେ ଜୋରେ ବର୍ଷା କେନ୍ସି ବର୍ଷା ନି ହେଇଥାଇ, ଯେନ୍ଟା କି ମାସେ ଉପରେ ଯେନ୍ଟା କି ଲଗାତାର ବର୍ଷା ହେଇଗଲାନ। ଆର୍ ଦେଖୁନ୍, ରାସ୍ତା ଟିକେ ଦେଖୁନ୍, ଘରୁ ପୁରା ଲୋକ୍ ବାହାରି ନି ପାରବାର୍, ପୁରା ଛିନା ହେଇଯାଇଛେ। ଘରୁ ଭଟାକ୍ ବାହାରି ନି ପାରବାର୍, ଛେଲ୍ ମେଢ଼ି କେନ୍ତା ମୁଁ ସବୁ ବନ୍ଧା ହେଇଛେ ଘରେ। ଆଉ କେତେ ଜୋରେ ବର୍ଷା ହଉଛେ ଦେଖୁନ୍, ଦେଖିପାରୁଥିବେ। ତ ଆପଣଙ୍କର ଆଡ଼େ ଏନ୍ତା ଲଘୁଚାପ ଲାଗିଛେ କି ନି ଲାଗିଛେ କମେଣ୍ଟ କରୁନ୍। ଆମର ଆଡ଼େ ତ ବହୁତ ଜୋରେ ଏଇଟା ବହୁତ ଦିନ ହେଲାନ ବର୍ଷା ଏଇଟା ହଉଛେ, ଛାଡ଼ବାର୍ ନି, ଘରୁ ଦୁଆରୁ ବାହାରି ନି ହେବାର୍। ବର୍ତ୍ତମାନ ଇହାଦେ କେତେ ଜୋରେ ପାଏନ୍ ବର୍ଷା ହଉଛେ ଦେଖୁନ୍, ଦେଖିପାରୁଥିବେ ଆପଣମାନେ। ରୋଡ଼କେ ଟିକେ ଦେଖୁନ୍, ଇଟା ଯେନ୍ କଂକ୍ରିଟ ରୋଡ଼, ସବୁ ଗେଣ୍ଠି ଇଟା ବାହାରି ଗଲାନ ବର୍ଷା ହେଇ ହେଇକରି। ଦେଖୁନ୍, ଦେଖିପାରୁଥିବେ। ତ ଦେଖୁନ୍, ଡୁଲି ବାହାଲ ଦେଖୁନ୍, ପୁରା ଫୁଲ୍ ହେଇଗଲାନ। ଯେନ୍ଟା କି ଡୁଲି ମନକେ ପାଏନ୍ ଲାଗବାଟା ମୁସ୍କିଲ୍ ହେ। ଯେନ୍ ଡୁଲି ପାଏନ୍ ନି ଲାଗେ, ସେ ଡୁଲି ଦେଖୁନ୍ ପୁରା ଫୁଲ୍ ଡୁଲି ଲେଖା ଅଛେ। ଦେଖୁନ୍, ଦେଖିପାରୁଥିବେ। ତ ଦେଖୁନ୍, ଦେଖିପାରୁଥିବେ, ଆମର୍ ଗାଁର ଦୃଶ୍ୟ ଟିକେ ଦେଖେଇ ଦଉଛେ, ଆମର୍ ପଡ଼ାର। ପୁରା ଦେଖୁନ୍, ବହୁତ ଛିନା ହେଇ, ଘରୁ ପୁରା ଭଟାକ୍ ଲୋକ୍ ବାହାରି ନି ପାରବାର୍। ବହୁତ ଜୋରରେ ବର୍ଷା ହଉଛେ। ଦେଖୁନ୍, ପ୍ରଚଣ୍ଡ ବର୍ଷା। ତ ଆଜ୍ ରାତିନୁ ବେଲବୁଡ଼ାନୁ ବର୍ଷା ହଉଛେ, ଇଟା ନିହାତି ବି 9-10 ବାଜିଗଲାନ, ନି ଛାଡ଼ବାର୍। ଦେଖୁନ୍, ଛତା ଉଡ଼ିଛେ, କେତେ ସେ ଆବାଜ ହଉଛେ। ଦେଖୁନ୍, ଦେଖିପାରୁଥିବେ କେତେ ଜୋରେ ଖାଲି ପାଏନ୍ ବର୍ଷୁଛେ, ପୁରା ଘରୁ ଭଟାକ୍ ନି ବାହାରବାର୍ ଲୋକ୍। ପ୍ରଚଣ୍ଡ ବର୍ଷା ହେ। ଆଉ ଗୁଟେ ଜାଗା ଯାଇକରି ଦେଖେଇଦେମି, ନାଦି ଟିକେ ଦେଖେଇଦେମି, ଭିଡ଼ିଓରେ ଜୁଡ଼ି ରହିଥୁନ୍, ଆଗକେ ଯାଉଛେଁ। ତ ଦେଖୁନ୍, ବହୁତ ଜୋରେ ବର୍ଷା, ଯେନ୍ଟା କି ଏ ବର୍ଷା ବୋଲି କୁହା ନି ଯାଏ, ଯେନ୍ଟା କି ମାସେରୁ 1.5 ମାସ ହେଇଗଲାନ ଲାଗିଛେ ଝରି ଝକେର୍। ଆର୍ ଏତ୍କି ଏଖା ବର୍ଷୁଛେ ଯେତେବେଲେ ବର୍ଷିଲେ। ତ ଦେଖୁନ୍, ନାଲି ଟିକେ ଦେଖେଇ ଦଉଛେଁ। ନାଲି ଯେନ୍ଟା କି ଆମର୍ ଇଟା ଇ ସାଧା ନାଲି ମାନେ କେତେ ଜୋରେ ଯାଉଛେ, ଆଉ ବଡ଼ ବଡ଼ ନାଲି କେନ୍ତା ଯାଉଥିବା, ଆପଣମାନେ ତ ଭାବି ନି ଥିବେ। ଯେ କି ଦେଖେଇଦେମି ପୁରା ଭିଡ଼ିଓରେ, ଆମର୍ ଭିଡ଼ିଓରେ ଜୁଡ଼ି ରହିଥୁନ୍। ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍ ଲାଗି ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍, ଲାଇକ୍ କରୁନ୍, କମେଣ୍ଟ କରୁନ୍। ଆଗକେ ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ବହୁତ୍ ଆସ୍ବା। ଦେଖୁନ୍, ଘର୍ ଉପରୁ ଇଟା କେନ୍ତା ପାଏନ୍ ପଡୁଛେ, ଦେଖୁନ୍, ଦେଖିପାରୁଥିବେ। ଦେଖୁନ୍, ବର୍ଷା ଦେଖୁନ୍, କେତେ ଜୋରେ ଖାଲି ପାଏନ୍ ବର୍ଷା ହଉଛେ। ପୁରା ଡୁଲିର୍ ପଲ୍ହା ବି ପାଟି ଦେଲାନ ଅଧାତିଆ। ଦେଖୁନ୍, ଦେଖିପାରୁଥିବେ, ବହୁତ ଜୋରେ ପାଏନ୍ ବର୍ଷା। ଲୋକ୍ ଛତା ନି ଧରଲେ ପୁରା ଘରୁ ବାହାରି ନି ପାରବା, ହେତେ ଜୋରେ ପାଏନ୍ ବର୍ଷା ହଉଛେ। ଦେଖୁନ୍, କେନ୍ତା ପାଏନ୍ ଖାଲି ପଡୁଛେ ଘର୍ ଉପରୁ ଯେ, ନଲ୍ ଦି।